ହାଏ, ହ୍ୟାଲୋ ଗାଇଜ୍। ଆଜି ବହୁତ ବଡ଼ ଖୁସିର ଖବର ହେ, ଯେନ୍ଟା କି ମୁଇଁ ଆଗରୁ ତ ଚାହୁଁଥିଲି ଗୁଟେ ବ୍ଲଗ୍ଟେ କ୍ରିଏଟ୍ କରବାର୍ ଲାଗି। ଆଉ ମୋର୍ ଟ୍ରାଇପଡ଼୍ ବି ଏବେ ଘରେ ଅଛି, ମୁଇଁ ଛାଡ଼ି ଦେଇଛେଁ, କିଛି ହେନ୍ତା ନାଇଁ ଭାବୁଥିନି। କିନ୍ତୁ ଆମର୍ ନିକେ ଆଇଛନ୍ ସାଗର ଦାଦା ଆଉ ବିନୟ ଦାଦା ବି ଆଇଛନ୍। ତ ମୁଇଁ ତାଙ୍କୁ ଯେତେବେଲେ ଗାଇଡ଼ କରୁଥିଲି, ମୁଇଁ ଭିଡ଼ିଓଟା କ୍ରିଏଟ୍ କରି ନାଇଁ ପାରି। ତ ଭାବୁଛେଁ ଏବେ ଆମେ ଆମର୍ ଗାଁରୁ ବାହାରୁଛୁଁ, ଗୁଟେ ଜାଗା ଯିବାର୍ ଅଛେ। ତ ଜଷ୍ଟ ଛୋଟିଆ ବ୍ଲଗ୍ଟେ ଅପଡ଼େଟ୍ ଦେମି ବୋଲି ଭାବଲି। ତ ଏଇଟା ହଉଛି ଆମର୍ ଗାଁ, ଆଉ ଆମର୍ ଗାଁର ବ୍ରିଜ୍ରେ ଏବେ ଆମେ ଏକା ଅଛୁନ। ତ ଆସନ୍, ପୋଷ୍ଟପୋନ୍ କରୁଛେଁ ଆଉ ପୁସ୍ କରିକିରି ଡାଇରେକ୍ଟ ଯିମା ଆମେ ବିନୟ ଦାଦା ନିକେ। ଆଉ ଆପଣମାନେ ଦେଖିପାରୁଥିବେ, ଆମେ ଆମର୍ ଗାଁର ବ୍ରିଜ୍ରେ ଏକା ଅଛୁଁ। ବହୁତ ଭଲ୍ ଲାଗଲା, ଯେନ୍ଟା କି ଗୁଟେ ସିଙ୍ଗର, ଯିଏ କି ବଲାଙ୍ଗୀର ଏରିଆର ଫେମସ୍ ସିଙ୍ଗର ବିନୟ ଦାଦା ଆମର୍ ନିକେ ଆଇଛନ୍। I am proud of my work. ତ ବହୁତ ଭଲ୍ ଲାଗଲା, ଯେହେତୁ ଗୁଟେ ଆମେ କାମଟେ କରୁଛୁଁ ବେଲେ ଦାଦା ଆମର୍ ସାଙ୍ଗେ କନେକ୍ଟ ହେଇକିରି ଅଛନ୍। ଆଉ ଇହାଦେ ତ ଜଷ୍ଟ ଷ୍ଟାର୍ଟିଂ ହେ, ଆମେ ବି ଷ୍ଟାର୍ଟିଂ କରିଛୁଁ। ତ ଆଗକେ ନେଇକିରି ଏକା ଯିବାର ଅଛି। ଆମେ ନାରାୟଣଗଞ୍ଜ। ସୋ, ଆପଣମାନେ ଦେଖିପାରୁଥିବେ ଇନ ବିନୟ ଦାଦା ଅଛନ୍। ତ ମୁଇଁ ଇତାର ଆଗରୁ ଯେତେବେଲେ ଦାଦା ଆସଲେ, ସେତେବେଲେ ମୁଇଁ ମିଟଅପ୍ କରାବାର୍ ଲାଗି ଚାହୁଁଥିଲି, କିନ୍ତୁ ଦାଦାମାନଙ୍କୁ ଗାଇଡ଼ କରବାର୍ ଲାଗି ଯେତେବେଲେ ମୁଇଁ ଫୋନ୍ରେ ରହିଯାଇଥିଲି, ତ ମୁଇଁ ଭିଡ଼ିଓଟା କ୍ରିଏଟ୍ କରି ନାଇଁ ପାରିନ, ଯେହେତୁ ମୋବାଇଲରେ ମୁଇଁ ୱେଟିଂରେ ଥିଲି। ଆଉ କ୍ୟାମେରା ତ ଇହାଦେ ନାଇଁ ଧରି ୟୁଜ୍ କରବାର୍ ଲାଗି, ହେଭି କ୍ୟାମେରା ତ ଓଜନ ଲାଗ୍ସି। ଆକ୍ଚୁଆଲି ଭାଇମାନେ ଯେତେବେଲେ ବଲାଙ୍ଗୀର ଯାଇଥିଲେ, ଏବେ ବି ଫିଲ୍ କରୁଛେଁ କେତେ ଦୂର୍ ହେ ପୁରା। ଆଉ ବହୁତ ବହୁତ ଦୂରରୁ ଯାଇକରି ତାପନେ ବଲାଙ୍ଗୀର ଯାଇଥିଲେ ଆମର୍ ନିକେ, ବହୁତ ଷ୍ଟ୍ରଗଲ୍ କରୁଛନ୍ ତାପନେ। ଆଉ ଏନ୍ତା ଏକା ଭଲ୍ ପାଇବାର ଦିଅ, ସପୋର୍ଟ କର, ବହୁତ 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 ଷ୍ଟ୍ରଗଲ୍ କରୁଛନ୍, ରିଏଲି ଦିଲ୍ ହାର୍ଟ ସେ କହୁଛେ ପୁରା। ତ thank you ଦାଦା, ଆମର୍ ଗାଁକେ ଆସିକରି ଆମର୍ ଘରକେ ଆସିଥିଲେ ଆଉ ବହୁତ ଭଲ୍ ଲାଗଲା। ଆଉ ମୁଇଁ ତ ବହୁତ ଖୁସି ଅଛେ, ଯେନ୍ଟା କି ଜାହିର କରି ନାଇଁ ପାରବା। ବହୁତ ସୁନ୍ଦର ଲାଗୁଛେ ପୁରା, ଆଉ ବହୁତ ବଢ଼ିଆ ଏରିଆଟେ ପୁରା, ଆକ୍ଚୁଆଲି ପୁରା ନେଚର ପୁରା ବହୁତ ସୁନ୍ଦର। ରିଏଲି ଇନର୍ ଲୋକ୍ ହେଲେ ନି ହେଲେ 100 ବରଷ ଉପରେ ଜିଉଁଥିବେ, ଯେହେତୁ ପରିବେଶ ହେନ୍ତା ଅଛେ। ତ ସବୁ ଏରିଆର ସବୁ ସମାନ ହେନ୍ତା, କିନ୍ତୁ ଭଲ୍ ଲାଗ୍ସି ଏରିଆଟା। ଆପଣମାନେ ଦେଖୁଥିବେ କେନ୍ତା ଦିଶୁଛି। ଗଛ ବହୁତ ଲାଗିଛେ ନା। ତ ସାଗର ଦାଦା, କିଛି ଦୁଇ ପଦ। ନମସ୍କାର। ଆଜି ଆଇଛୁ ଆମେ ନାରାୟଣ ଭାଇକର ଗାଁକେ। ବହୁତ ଭଲ୍ ଲାଗୁଛେ, ବହୁତ ସୁନ୍ଦର। ଆକ୍ଚୁଆଲି ବେଶୀ ଖୁସି ଇଟା ଲାଗୁଛେ, ଟାଉନରୁ ଆମେ 150 କିଲୋମିଟର ଦୂରକେ ଆଇଛୁ ଆର୍ ଗୁଟେ ନେଚର ଭରା ଗାଁଟେ, ବହୁତ ସୁନ୍ଦର ଲାଗୁଛେ। ଆଉ ଆପଣମାନେ ଦେଖୁଛନ୍ ନିଆରା ଓଡ଼ି କେତେ ଷ୍ଟ୍ରଗଲ୍ କରୁଛେ ଯେ, ଆଉ ଆପଣମାନେ ତାକେ ସପୋର୍ଟ କରୁନ୍, ଭଲ୍ ପାଇବାର ଦଉନ୍। ହଁ। Like, share, comment.